ହେ ରାମ, ହେ ରାମ ପ୍ରଭୁ। ଇନ କାଁ କରୁଛ ବୋଲଛେଁ? ବସିଛେଁ, ମଥା ଲାଗଲା। ଓ, କେନ୍କେ ଯାଇଥିଲ ଗୋ? କେନ୍କେ ଯାଇଥିଲ? ଇଟା ଅଫିସ୍କେ। ଚଉଲ୍ ଦଉଛେ ଯେ ମତେ କେଭେ ନାଇଁ ଦିଏ, କେଭେ ନାଇଁ, ବୁଢ଼ା ଦେସି। କାଁ କରବି? ପାଏନ୍ ପୁନ୍ ପିଇବ କେଁ? ପାଏନ୍ ପିଇବ? ପାଏନ୍ ରଖିଛ ଭାଇ? ହଁ, ରଖିଛେଁ, ପାଏନ୍ ପିଇବ କେଁ? ଦିଅ। ର, ଗାଡ଼ି ରଖିଛେଁ, ବାହାର କରୁଛେଁ, ର। ହେ ରାମ, ହେ ରାମ ପ୍ରଭୁ। ହଁ, ଦିଅ ତ। ଭିଜିବା, କପଡ଼ା ଭିଜିବା, ଏନ୍ତା ପିଅ ନୁ। ପିଅ। ଘରେ ଆଉ କିଏ କିଏ ଅଛନ୍? ବୁଢ଼ା ଅଛି। ଆଉ ତୁମେ? କାଁ କରବ, ଦେଇଥିଲେ କେନ୍ତା ଗୁଟେ ଘିନ୍ତି ତେଲ୍ ଫୁଲ୍। ହଁ। ହଁ, କିଛି ନାଇଁ ମିଲି। ଯେ ଭତ୍ତା ଭତ୍ତି ପଉଛ ନି ପାଏବାର୍? ଦେସି ଯେ ଗୋ, ଆମକେ କମ୍ କମ୍ ଦେସି, ମୋର୍ କାରଡ୍ ନାଇନ, ବୁଲି ବୁଲି କାହିଁ ଲଖମରା ଗଲି। ସେରେକେଲା ଗଲି। ଗାଁ ଏଥି ଇନ କହି କହି ଜୁହାର୍ କଲି ନି। କାହିଁ ଇ ଗାଁ ଗଲି ଗୋ, ନାଇଁ ମିଲଲା, କାଁ କରିବି? ଧର ଇଟା 20 ଟଙ୍କା। ହଁ। ମୁଢ଼ି ମୁରା ଖାଏବ। ଜୟ ଯୁକ୍ତ ହେବୁ ରେ ବେଟା। ମୁଢ଼ି ମୁରା ଘିନିକରି ଖାଏବ ଇଟା। ହଁ। ହଁ। 20 ଟଙ୍କା। ହଁ, 20 ଟଙ୍କା ଗୋ। ହଁ ଗୋ। ହଁ, ମୋର୍ ବୁଆ। ତତେ ମହାପୁରୁ ଜୟ ଯୁକ୍ତ କରି ରଖିଥିବା ମୋର୍ ବୁଆ। 84 ବରଷ ହେଲାନ, ଆମକେ ଭତ୍ତା ନାଇଁ ବନେଇକରି। କାଁ କରବୁ? ଚଉଲ୍ ଘିନ୍ସି, ଇଟା ହେ ଯିବା। ଏ କେନ୍କେ ଚଉଲ୍ ନେଇଥିଲ ଇଟା? ଇଟା ମାଗିଥିଲ କେନ୍ ଘିନି, ଇଟା ଡିଲର ନିକେ ଯାଇଥିଲ? ଇଟା ଧନେକେ ଦେସି, ମତେ ନାଇଁ ଦିଏ। ଇଟା କେତେ, 5 କେଜି ଇଟା? ଇଟା। କେତେ ଇଟା, 5 କେଜି? 10 କେଜି ପରେ। 10 କେଜି? ଓଇ, ଯା ବୁଆ, ଯା, ଖରା ହେବା ତତେ। ଓଇ, ଧୀରେ ଧୀରେ ଯିବା ବେଲେ। ଭଲସେ ଗଣ୍ଠ ଦେଖ, ପଡ଼ବା, ଭଲସେ ଗଣ୍ଠ। ନାଇଁ ପଡ଼ି। ହଁ। ଭଗବାନ ତୋତେ ବୁଢ଼ା ଡୁକରା କରି ରଖିଥୋ ରେ ବେଟା। ଭାଙ୍ଗ ଘିନ୍ମି 10 ଟଙ୍କା। ହଁ। ହଁ। ଆଉ ମୁଢ଼ି ମୁରା ଘିନବ, ଏଟା 10 ଟଙ୍କା ଖାଇବ। ହଁ, 10 ଟଙ୍କାରେ ମୁଢ଼ି ଘିନ୍ମି। ଯା। ତୁମର ଘର କେନ ଅଛେ କି? ଘର କେନ୍ ଆଡ଼େ ଅଛେ? ଇଟା ସ୍କୁଲ ଆଏ କେନେ? ହଁ। ତେହି ସେ ଲାଗି କରି। ମୁଇଁ ଆଦିନି ଆଇଲା ତୁମର ଘରନ ଅଟକିମି। ହଁ। ହେଲା? ହଁ। ହଁ। ହଁ, କାଁ ହେଲା ବୁଆ? କାଁ ହେଲା? ଆଜକାଲି ନାଏତ ବହ ମାନେ ନାଇଁ ପଚରାନ୍ ବେଟା, ନାଇଁ ଥଟାନ୍। ମରିଗଲେ ହେତା କର କାଇଁ ନାଇଁ। ଚାରଟା ନାଏତ ବହ। ହଁ।